ହ୍ୟାଲୋ ହାଇ, ସମସ୍ତଙ୍କୁ ନମସ୍କାର। ମୁଇଁ ଆପଣମାନଙ୍କର ରାଧା ଶ୍ରେଣୀ ବଗର୍ତ୍ତି। ଆଉ କାଲି ଆସିଥିଲୁ ଆମେ ଯେନ୍ଟା କି ଅମିତ କ୍ରିଏସନ୍, ଆପଣମାନେ ଦେଖିପାରୁଥିବେ ୟୁଟ୍ୟୁବ୍ ଚ୍ୟାନେଲ୍ରେ, ଯେନ୍ଟା କି ବହୁତ ମାତ୍ରାରେ ସୁଦାମ ତାଙ୍କର ପୁଅର ବାର୍ଥଡେ ଥିଲା, ତ ସେଥିରେ ଅବସରରେ ଆମକେ ଇନଭାଇଟ୍ କରିଥିଲେ ଆଉ ଆମର ଡଁଡ଼ ସେନେ ହେଲା। ତ କମ୍ପ୍ଲିଟ୍ ତ ନାହିଁ, ଆପଣମାନେ ଭିଡ଼ିଓ ଦେଖିଲେ ଜାଣିପାରବେ। ଆଉ ସେଥି ଖୁସିରେ ମୁଇଁ ଆଜି ଭାଉଜଙ୍କର ଲାଗି ଗୋଟେ ଗାନା ଗାଇ ଦଉଛେଁ। ଆଶା କରୁଛେଁ ଗୀତଟା ଆପଣମାନଙ୍କର ସାଙ୍ଗେ ସାଙ୍ଗେ ଭାଉଜକେ ବି ଭଲ୍ ଲାଗ୍ବା ବୋଲି। ଚାଖେ ଚାହାନି ରେ ମୋର୍ ଚାଖେ ଚାହାନି, ଚକା ମୁହେଁ ମୁଇଁ ସାଜିଛେଁ, ଝୁଲର ବେନି ଗୋ ମାମୁଁ ଝୁଲର ବେନି। କିଏ କରୁଛେ ହେଲୋ ହାଏ କରି ଠରା ନରା, ମୋର୍ ପଛେ ପଡ଼ି ଅଛନ୍ କେତେ ଯେ ଧଙ୍ଗରା। କିଏ କରୁଛେ ହେଲୋ ହାଏ କରି ଠରା ନରା, ମୋର୍ ପଛେ ପଡ଼ି ଅଛନ୍ କେତେ ଯେ ଧଙ୍ଗରା। ଇ ରସିଆ ପିଲାର୍ କଞ୍ଜା ହେତି ହାନି ରେ ସଜନୀ, ଭୁଲି ନାଇଁ ପାର ମତେ ମୁଇଁ ସେ ଚୁନି ଗୋ ମାମୁଁ, ମୁଇଁ ସେ ଚୁନି। ଆଶା କରୁଛେଁ ଭାଉଜକୁ ଭଲ୍ ଲାଗିଥିବା ବୋଲି, ଆଉ ନିହାତି ଭାବେ ଭାଉଜକୁ କହେମି ସ୍ମାଇଲ୍ ଟିକେ କରବେ। ମୁସମୁସିଆ। ଆର୍ କହିବି। ଆଜ୍ଞାମାନେ ନମସ୍କାର। ମୁଇଁ ହଉଛେଁ ଚ୍ୟାଲେଞ୍ଜ ମହିଳା ଦଣ୍ଡ ନୃତ୍ୟର ଦୂତୀ। ଫୁଲେଇ ହେଇଯାଉଛେଁ ଭାଉଜ ଘରକେ ଦେଖିକରି। ଆଉ ପ୍ରୋଗ୍ରାମ ଆସିଥିନୁ, ନାଇଁ ହେଲା ପ୍ରୋଗ୍ରାମ, ଅଧାରୁ ଭାଙ୍ଗିଗଲା, ଲାଇନ୍ ପଲେଇଗଲା, ବହୁତ ଦୁଃଖ ଲାଗୁଛେ। ଭାଉଜର ହସବାର୍ ନାଇଁ ହେଥିର୍ ଲାଗି। ଆଉ ଗଲା ଯେ କାଣା କର୍ମା, ଅଧା ପ୍ରୋଗ୍ରାମ ହେଲା, ହେଲେ କିଛି କଥା ନାଇଁ, ଆଉ ଗୁଟେ ଦିନ ଇନୁ ପ୍ରୋଗ୍ରାମ କରିଦେମା। ଆପଣମାନେ ଦେଖି ଆଇବେ, ଯେତେ ବି ଆମର୍ ଚ୍ୟାଲେଞ୍ଜ ପାର୍ଟିକେ ଭଲ୍ ପାଉଛନ୍, ସବେ ଦେଖି ଆଇବେ। ମୁଇଁ ସବକୁ ରିକ୍ୱେଷ୍ଟ କରୁଛେଁ। ଆଉ ବର୍ଥଡେ ଥିଲା, ଆସିଥିନୁ ଏନ୍ଜୟ କରି, କାଁ କରବ, ସବୁଠୁ ହେଇଗଲା। ହେଲେ ମୁଇଁ ତ ରାତି ଟିକେ ବି ବାହାରିନି, ଚୁନି ମ୍ୟାମ୍ ବାହାରିଥିଲେ, ଦୀପା ବାହାରିଥିଲା, ହେଲେ ମୁଇଁ ନାଇଁ ବାହାରିବି। ଆଉ ଗୁଟେ କଥା ମୁଇଁ କହିଦଉଛେଁ, ଭାଉଜ ଘରେ ଯେନ୍ତା ଟିକେ ହସ୍ବେ, ଯେନ୍ତା ଗୀତଟେ ଗାଇଦେମା ଯେ ଭାଉଜ ଘରେ ହସ୍ବେ। ହେଲେ କେନ୍ ଗୀତଟେ ଗାଇଦେମା, କେନ୍ ଗୀତ ଭଲ୍ ଲାଗ୍ସି ତମକୁ? କେନ୍ ଗୀତ ଭଲ୍ ଲାଗ୍ସି କହ, ଗାଇଦେମା। ସବୁ ଗୀତ ଗୋଟେ ଭଲ୍ ଲାଗ୍ସି। ବେଲେ ସବୁ ଗୀତର୍ ଭିତରୁ ଭଲ୍ ଗୀତଟେ ଗାଇଦେମା। ହେ ଆଜିକାଲି ପିଲା ମୋର୍ ତୁଇ ହେଲୁ ଟିଙ୍ଗାଲି, ହେ ତୋର୍ ଲାଗି ଗୋପପୁରେ କେତେ ନିନ୍ଦା ଧନ ମୁଇଁ ପାଏନି। ଇ ତୋର୍ ଲାଗି ଗୋପପୁରେ କେତେ ନିନ୍ଦା ଧନ ମୁଇଁ ପାଏନି, କାଏଁ ମୁଇଁ ପାଏନି, କାଏଁ ମୁଇଁ ପାଏନି। ଇ ମୋର୍ ଆଜିକାଲି ପିଲା ଗୋ ତୁଇ ହେଲୁ ଟିଙ୍ଗାନି, ଇ ଆଜିକାଲି ପିଲା ମୋର୍ ତୁଇ ହେଲୁ ଟିଙ୍ଗାନି। ଇ ନାଇଁ ନାଇଁ ବୋଲୁଥିନି ମୁଇଁ, ବଲେ ବଲେ ମତେ ପଠାଲୁ। ଇଜତ ଛାଡ଼ି ମହତ ଗଲା ମୋର୍, ଇଜତ ଟିକେ ପାନି ପକାଲୁ। ଆଜିକାଲି, ଇ ଆଜିକାଲି ପିଲା ମୋର୍ ତୁଇ ହେଲୁ ଟିଙ୍ଗାନି। ଇ ତୋର୍ ଲାଗି ଗୋପପୁରେ କେତେ ନିନ୍ଦା ଧନ ମୁଇଁ ପାଏନି। ଇ ଆଜିକାଲି ପିଲା ମୋର୍ ତୁଇ ହେଲୁ ଟିଙ୍ଗାନି। ନମସ୍କାର। ଆଉ ଗୁଟେ କଥା, ଇଆଡ଼େ ଟିକେ ଦେଖେଇ ଦଉନ୍ ଦା। ଇ ଦିଦିମାନେ ଯେତେ ଅଛନ୍, ସଭେ ଗୁଟେ କଥା ମାନେ ଶୁନମୁ ବୋଲଛନ୍, ତାକର ଇଚ୍ଛା ଥିଲା ପରେ ଦେଖବାର୍ ଲାଗି। ଇ ମୋର୍ ହୀରାକୁଦର ବିଜଲି ବତି ସୁଇଚ୍ ଦାବି ଦେଲେ ଜଲସି। ଇ ମୋର୍ ହୀରାକୁଦର ବିଜଲି ବତି ସୁଇଚ୍ ଦାବି ଦେଲେ ଜଲସି। ଆର୍ ମୋର୍ ଭାଉଜ ବାଗିର୍ ରାଧା ଯାହିଁ ଗଲେ ବି ନାଇଁ ମିଲେ। ନମସ୍କାର। ଆଜ୍ଞା, ନମସ୍କାର। ମୁଇଁ ଚ୍ୟାଲେଞ୍ଜ ମହିଳା ଦଣ୍ଡ ନୃତ୍ୟର ବାଣୀ ଦୀପା ନା। ଏଇଟା ଆମର୍ ଭାଉଜ। ଆର୍ ଆମେ ତାକର୍ ଘରକେ ଆସିଥିଲୁ। ପୁରା ଟିକେ ନା, ଆଜି ଇନୁ ପ୍ରୋଗ୍ରାମ କରି ନି ପାରନୁ ଯେ ଆମକୁ କାନ କାନ ବାଗି, ଆମକୁ ନି, ମତେ ଖାଲି କାନ କାନ ବାଗି ଲାଗୁଛେ। ହେଲେ ଦାଦା ଘରକେ ମୋର୍ ରିସ୍ମି ଅଛେ, ଖାଲି ଜେନେରେଟର ନି ଆନଲେ ହେଲା, ଇ କଥା ବି ଛାଡ଼ବ।